କଟାଫଟା ବଡ଼ପୁଝାରୀଗୁଡ଼ା ରାସ୍ତା। ବର୍ଷେ ବି ନାଇଁ ଯାଇ ଭାଙ୍ଗିଗଲା ପୋଲ୍। ବର୍ଷା ଆଇଲେ ବଢ଼ବା ଅଞ୍ଚଳବାସୀଙ୍କର ଦୁଃଖ। ଅଭିଯୋଗ ପରେ ବି ଚୁପ୍ ପ୍ରଶାସନ। ଆପଣ ଦେଖୁଥିବାର ଇ ଜାଗା ହେଉଛେ ଲୋକଙ୍କର ସବୁଦିନିଆ ରାସ୍ତା। ପ୍ରଧାନମନ୍ତ୍ରୀ ଗ୍ରାମ୍ୟ ସଡ଼କ ଯୋଜନାନେ 2015-16 ଥି କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକର ଅଁଲାଭଟାନୁ ବଡ଼ପୁଝାରୀଗୁଡ଼ାକେ ପୋଲ୍ ବନା ହେଇଥିଲା। ଦୁର୍ବଲିଆ କାମ ଲାଗି ବର୍ଷେ ବି ନାଇଁ ଯାଇ ପୋଲ୍ ଭାଙ୍ଗିଗଲା। ଇ ପୁଲିଆ ଉପରେ ଅଁଲାଭଟା ଗାଁ ଲୁକେ ନିର୍ଭର କରୁଥିବାର ବେଲକେ ନାଲାର ସିଆଡ଼େ ଗାଁ ଚାଷୀଙ୍କର ଖେତ୍ ଆର୍ ଗାଈ ଦାମୁର ଚରବା ଲାଗି ଜାଗା ରହିଛେ। ଖରା ଦିନେ ତ ଯେନ୍ତା ସେନ୍ତା ଚଲି ଯାଉଛନ୍। ବର୍ଷା ଦିନ ଆଇଲେ ଜାନା ଆନା କରବାନେ ବନେ ମୁସ୍କିଲ ହେସି ବୋଲି କହୁଛନ୍ ଗାଁ ଲୁକେ। ରାସ୍ତା ଲାଗନି ତ ଆଜ୍ଞା ବହୁତ ଅସୁବିଧା ଅଛେ। ଆମର୍ ଜମି ବାଡ଼ି ତ ଆଜ୍ଞା ନତେ ନେ ପାରେ ଅଛି। ଆମେ ବର୍ଷା ହେଲେ ଆଜ୍ଞା ଆମେ ଯି ନି ପାରବାର୍। ସେ କୋକଡ଼ିକେ ଫେର୍ କିନ୍ଦ୍ରେଲେ ଯାଉଛେ ଆମର୍ ହଲ୍ ବୁଇଲ୍ ଆଜ୍ଞା। ଏଇଟା ଇ ପଲିଆ ଗୋଟେ ହେଲେ ଆଜ୍ଞା ଏଇଟା 6-7 ବର୍ଷ ହେଇଗଲା। ଅଫିସର ମାନକେ ଆମେ ଜଣେ ଜଣେ ବି ହେଥି ଗଲୁ, କେତେ ଗାଁର ଲୋକ୍ ବି କହିଲୁ, ସେନେ ବି ନି ହେଇପାରୁଛେ ଆଜ୍ଞା ଇ ସାଇଡ୍‌କେ। ଏ ରାସ୍ତା ଭାଙ୍ଗି ଯିବା ଦ୍ୱାରା ଆମକୁ ବହୁତ ଅସୁବିଧା। ଆରୁ ବର୍ଷାକାଳୀନ ସମୟରେ ଗାଈ ଗୋରୁ ମାନଙ୍କର ବି ଅସୁବିଧା, ମୂଲିଆ ମାନଙ୍କର ବି ଯାତାୟାତରେ ଅସୁବିଧା, ଚାଷବାସ ରୋପା ଖଟ ଖୁଚୁଡ଼ି ମଧ୍ୟ ଅସୁବିଧା ପଡ଼ୁଛି। ତେଣୁକରି ଏ ରାସ୍ତାକୁ ନୂତନ ଗୋଟେ ବ୍ରିଜ୍ ତିଆରି କରିଦେଲେ ଆପଣଙ୍କର ଅଫିସରଙ୍କ ଧର୍ମରୁ ଆମେ ଗୋଟେ ଚିରୋପକୃତ ହେବୁ ବୋଲିକି ଆଜ୍ଞା। ବର୍ଷା ଋତୁ ଆଇଲେ ଗାଁ ଲୁକଙ୍କୁ ଚିନ୍ତା ଘାରସି। ବେଶୀ କିନା ଗାଁର ଚାଷୀମାନେ ଖେତ୍‌କେ ଜାନା ଆନା କରବାନେ ବହୁତେ ଅସୁବିଧାର ସାମ୍ନା କରସନ୍। ସେନ୍ତା ବ୍ୟାଙ୍କ, ହସ୍ପିଟାଲ, ବଜାର ବାଗିର୍ ବାହାରେ କିଛି କାମ ପଡ଼ଲେ ଗାଁର ସଭେ ଇ ବଡ଼ପୁଜାରୀଗୁଡ଼ା ପୋଲ୍ ଉପରେ ନିର୍ଭର କରସନ୍। ପୁଲିଆ ଭାଙ୍ଗିକି 3 ବଛର ହେଇଗଲାନ। ମରାମତି ଲାଗିର୍ ବାର ବାର ଆରଡି ବିଭାଗକେ ଜନେଇଥିଲେ ଭିଲ୍ କେନ୍ସି ଫାଇଦା ନାଇଁ ହଉଥିବାର ଅଭିଯୋଗ କରିଛନ୍ ଗ୍ରାମବାସୀ। ଆମକେ ବର୍ଷା ଦିନ ବହୁତ ଅସୁବିଧା ହଉଛେ, କାହିଁ ସେ କୁକୁଡ଼ିକେ ଆମେ କିନ୍ଦର କରି ଯିବା। ଭାଙ୍ଗି ଯିବା, ଏ ରାସ୍ତା ଭାଙ୍ଗବାରୁ ଆମକେ ବହୁତ ସମ୍ମୁଖୀନ ହେବାକୁ ପଡୁଛି। କାହିଁ ନା ଗାଈ ଗୋରୁ ବି ଏ ପାଟରୁ ସେପଟେ ନେଇ ଯାଇ ପାରବାର ନା ବର୍ଷା ହେଇଗଲେ। ଆର୍ ଆମର ସେ ଜାଗାକେ ହଲ୍ ବୁଇଲ୍ ନେବାଟା ବି ଅସୁବିଧା, ଇଆଡ଼େ ଖେତ ରହିଗଲା, ଏ ସବୁ ଅସୁବିଧା ତାର ମାନେ ପଡୁଛେ ଇଲେ। ଏଇଟାକେ ନେଇକି ଇ ପୋଲ୍ ଭାଙ୍ଗି କରି ବହୁତ ଦିନ ହେଇଗଲା ନା, ତ ଇନ ଗାଈ ବୁଇଲ୍ ଯେତେ ଅଛନ୍ ନେଇକି ଇ ନାଲ ସେପଟେ, ମାନେ ଇ ନଦୀ ସେପଟେ ଯାଇକରି ଚରା ବୁଲା କରି କରି ଇ ବତାସିଗୁଡ଼ା ଯିବା ରାସ୍ତାକେ ବହୁତ ଅସୁବିଧା ହଉଛେ ଆମକୁ। ଫେର୍ ବ୍ୟାଙ୍କ ଅଛେ, ଆମର ପିପଲଗୁଡ଼ା ବଜାର ଯେନ୍ଟା ଆମର ଇ ଏରିଆରେ ଅଛେ, ଯିବାର ଲାଗି ଆମକେ ବହୁତ ସମ୍ମୁଖୀନ କରବାର୍‌କେ ପଡୁଛେ। ଫେର୍ ନଦୀ ସେପଟେ ଗୋଟେ ପଡ଼ା ଅଛେ, ସେ ବାଟର ଲୋକ୍ ବି ଯାଇ ନାଇଁ ପାରବା। ଗୁଟେ ଆଡ଼େ ଦୁର୍ବଲିଆ କାମ ଆର୍ ଗୁଟେ ଆଡ଼େ ଆରଡି ବିଭାଗର ଅବହେଳା। ବାର ବାର ଗୁହାରି ପରେ ବି ପୋଲ୍ ମରାମତି କାମ କରା ନାଇଁ ଯିବାର। ଏବେ ପ୍ରଶ୍ନ, କେବେ ବ୍ରିଜ୍ ମରାମତି ହେବା? କେବେ ଗାଁ ଲୁକେ ଟିକେ ଶାନ୍ତିନେ ଜାନା ଆନା କରିପାରବେ? କଳାହାଣ୍ଡି ଲାଞ୍ଜିଗଡ଼ନୁ ଭାରତ ବିଶିଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।